ଜୟ ମା ସମଲେଇ, ସ୍ୱାଗତ କରୁଛେଁ ଆର୍ ଗୋଟେ ମୋର ମିନି ବ୍ଲଗ୍‌କେ। ତୁମେ ସବେ କେନ୍ତା ଥିବ? ଭଲରେ ଥିବ। ବହୁତ ଦିନ ପରେ ଭିଡିଓ ଡାଲୁଛେଁ, ଭିଡିଓ ଗୁଡ଼ା ବି ଡାଲି ନି ପାରୁଥିଲି ମୁଇଁ, କାଏଁଥିର୍ ଲାଗି କି ଏତେ ବ୍ୟସ୍ତ ଥିଲି ଯେ ଭିଡିଓ ବି ଡାଲି ନି ପାରୁଥିଲି। ଗଲା ବର୍ଷର ଭିଡିଓ ମାନେ ଯଦି ବି ଦେଖିଥିବ ବୋଲେ ତୁମେ ଜାନି ପାରବ କି ଆମେ ଶ୍ରାବଣ ମାସରେ ସବୁ ସୋମବାର ମନ୍ଦିର ଯାଉଥିଲୁ। ତାର ଏଇଟା ଶ୍ରାବଣ ମାସ ଚାଲଲାନ ବୋଲେ ହେଥିର୍ ଲାଗି ଆମେ ସବୁ ସୋମବାର ଏଇଟା ମନ୍ଦିର ଯାଉଛୁଁ। ଗଲା ବର୍ଷ ଯେନ୍ତା ପ୍ୟାର ଆର୍ ସପୋର୍ଟ ଦେଇଥିଲ ଭିଡିଓ ମାନକୁ, ଇ ବର୍ଷ ବି ହେନ୍ତା ପ୍ୟାର ଆର୍ ସପୋର୍ଟ ମାନେ ଦେଇଦବ ଟିକେ। ଆମର୍ ଗାଁନୁ 5 କିଲୋମିଟର ପଲେଇ ଗଲା ପରେ ସମରା ମନ୍ଦିର ପଡ଼ସି ବୋଲେ ଆମେ ସମରା ମନ୍ଦିରକେ ପଲେଇ ଆସିଛୁଁ। ଏତେ ଭିଡ଼ ଦେଖିକରି, ବହୁତ ସାରା ଭିଡ଼ ଥିସି ମନ୍ଦିରର ସାମ୍ନାରେ। ଟିକେ ଦେର ପଲେଇ ଗଲା ପରେ ବି ବର୍ଷା ବହୁତ ଜୋରରେ ହେଇଯାଏସି। ଆମେ ବର୍ଷାରେ ଭିଜି ଭିଜି ହେତକେ ଲାଇନ୍, ଆମେ ହଉଛୁ ରିଏଲ ଭକ୍ତ, ସେଥିର୍ ଲାଗି ଆମେ ବର୍ଷାନ ଭିଜି ଭିଜି ବି ଲାଇନ୍ ଲମିଥିସୁଁ ଭଗବାନକେ ଦର୍ଶନ କରବାର୍ ଲାଗି। ବହୁତ ଦିନ ପରେ ମୁଇଁ ବି ଭିଡିଓ ବନଉଛେ ବୋଲେ ମୋର୍ ଫେସ୍‌କେ ନାଇଁ ଦେଖିଥିବ, ତୁମେ ବି ଦେଖିଦିଅ ମତେ ଟିକେ, ବହୁତ ଦିନ ପରେ ମିସ୍ ବି କରୁଥିବ। ଆର୍ ମୋର୍ ସାଙ୍ଗେ ଆଇଛନ୍ ମୋର୍ ଭାଇ ଗୁଟେ ଆର୍ ମୋର୍ ପିଲା ଗୁଟେ ଆଇଛେ, ସେ ମୁଇଁ ପୂଜା କରବାର୍ ଲାଗି ସବୁ ସୋମବାର ମାନେ ଆଏସନ୍। ଟିକେ ଦେର ଗଲା ପରେ ହେତକେନ୍ ଚନ୍ଦନ ଘଷୁଁ ଆର୍ ଆମେ ଟିକେ ଚନ୍ଦନ ଟିକେ ଲଗାବାର୍ ଲାଗି। କମେଣ୍ଟରେ ହର ହର ମହାଦେବ ଟିକେ ଲେଖିଦେବ ସମସ୍ତେ ମୋର୍ ଭାଇ ମାନେ, ଯେନ୍ ମାନେ ବି ମୋର୍ ଭିଡିଓ ଦେଖୁଛ। ମୋର୍ ଭାଇ ଯେନ୍ତା ଡମରୁକେ ଦେଖି ପକାସି, ଡମରୁକେ ଆର୍ ରହେସି ତାଲି ସେ ଡମରୁ ଆନିକରି ନିଜେ ବି ବଜେଇ ଦେସି। ମୋର୍ ଭାଇ ଡମରୁ ବଜଉଛେ ବୋଲିକରି ମୁଇଁ ଆର୍ ରହେସି ତାଲି ମୁଇଁ ଆସି ଆର୍ ଶଙ୍ଖ ଟିକେ ବଜେଇସି, ହେଲେ ମତେ ଆସେନି। ତାପରେ ମୋର୍ ଭାଇ ବଜାସି ଯେ ବହୁତ ବଢ଼ିଆ ବଜେଇ ପାରୁଥିସି ସେ, ତାହାକେ ଆସୁଥିସି। ଆମେ ହେତେ ଡମରୁ ବଜାସୁନ। ଆର୍ ଦିନେ ଫେର୍ ପାରେ ଦେଖା ହେମା ଆର୍ ଗୁଟେ ନୂଆ ଭିଡିଓ ନ। Bye bye.